ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ ବନ୍ଧାକୁବି କେନ୍ତା ଆମେ ଷ୍ଟୋର୍ କରି ରଖମା ବେଶୀ ଦିନ୍ ତକ୍, ସେ ଟିପ୍ସ ବିଷୟରେ ଜାଣମା। ଚାଲୁନ୍ ଫ୍ରେଣ୍ଡ, ଆମର୍ ଭିଡିଓଟା ଷ୍ଟାର୍ଟ କରମା। Welcome my channel Couple HK Vlog. ଆପଣମାନେ ଦେଖି ପାରୁଥିବେ ଫ୍ରେଣ୍ଡମାନେ, ଇଟା କିନି ମୁଇଁ ବନ୍ଧାକୁବି ଇଟା ନେଇଯାଇଛେଁ। ଆଉ ଇ ବନ୍ଧାକୁବିକେ କିନି ଫ୍ରେଣ୍ଡମାନେ, ଏଛେନକା ଏନ୍ତା କଟ୍ କରିଦେବି। ଆଉ ବନ୍ଧାକୁବି କିନି ନି ଧୁଇବେ ଫ୍ରେଣ୍ଡମାନେ, ଯେନ୍ ଉପର୍ ଭାଗଟା ଥିସି କିନି ପତର୍, ତାହାକେ କିନି ଫିକିଦେବେ। ଆଉ ଇଟା କିନି ଯେନ୍ ଡଣ୍ଠଲ୍ ଅଛେ କିନି ଫ୍ରେଣ୍ଡମାନେ, ଇଟାକେ କିନି ନି କାଟବେ, ଇଟାକେ ଆମେ କିନି ଅଲଗେଇ ଦେମା। ଆଉ ଇ ବନ୍ଧାକୁବିକେ କିନି ଏଛେନକା କିନି ଆମେ ଏନ୍ତା ଛୋଟ୍ ଛୋଟ୍ କରି କିନି କାଟିଦେମା ସବୁକେ। ମୋର୍ ଚ୍ୟାନେଲ୍‌ରେ ନୂଆ କରି ଅଛନ୍ ହେଲେ କିନି ଫ୍ରେଣ୍ଡମାନେ, ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍‌ଟେ କରିଦେବେ। ଦେଖୁନ୍ ଇଟା ଫ୍ରେଣ୍ଡମାନେ, ଇଟା କିନି ସବୁ କିନି ଏନ୍ତା ପୁରା ଛୋଟ୍ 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 କରି କିନି ତାହାକେ କଟ୍ କରିଦେବି। ଆଉ ବଡ଼୍ ବଡ଼୍ ନି କରବେ, ଏନ୍ତା ଛୋଟ୍ ଛୋଟ୍ କରି କଟ୍ କରବେ ହେଲେ କିନି ମାନେ ଇଟା ଭଲ୍ ଆମେ ୟୁଜ୍ କରି ପାରମା। ଦେଖୁନ୍ ଫ୍ରେଣ୍ଡମାନେ, ମୁଇଁ ଇଟା କେନ୍ତା କାଟୁଛେଁ। ବନ୍ଧାକୁବି ଏଛେନକା କଟ୍ ହେଇ ସରିଗଲା ଫ୍ରେଣ୍ଡମାନେ। ଏଛେନ୍ ଇ ବନ୍ଧାକୁବିକେ କିନି ଆମେ ଗୁଟେ ଜାଗାରେ କିନି ରଖମା। ଦେଖୁନ୍, ଇଟା କିନି ମୁଇଁ ଗୁଟେ ଜାଗାରେ ସବୁ ରଖି ଦଉଛେଁ। ଆଉ ଇଟା ଏନ୍ତା ରଖି ସାରଲା ପରେ କିନି ଫ୍ରେଣ୍ଡମାନେ, ଆମେ କିନି ଖରା ନିକେ ଯିମା। ଆଉ ଖରାରେ କିନି ଇଟା ଖଟ୍ ଗୁଟେ ଦେଇ ଦେଇଛେଁ ଆଉ କପଡ଼ା ଦେଇ ଦେଇଛେଁ। ଆଉ କପଡ଼ା ଉପରେ କିନି ବନ୍ଧାକୁବି କାଟିଥିଲି, ଇଟା କିନି ଫ୍ରେଣ୍ଡମାନେ, ଇଟା ଶୁଖେଇ ଦଉଛେଁ। ଏନ୍ତା କରି କିନି ଶୁଖାବେ ଫ୍ରେଣ୍ଡମାନେ। ଆଉ ଇଟା ଦେଖୁନ୍, 2 ନମ୍ବର ଦିନରେ ଏତେ ଶୁଖି ଯାଇଛେ। ବନ୍ଧାକୁବି ଶୁଖବାର୍ ଲାଗି କିନି ଫ୍ରେଣ୍ଡମାନେ, 3 ଦିନ୍ ମାତ୍ର ଲାଗ୍ସି। ଆମେ 3 ଦିନ୍ କିନି ଏନ୍ତା ମେହନତ୍ କର୍ମା ହେଲେ କିନି ଫ୍ରେଣ୍ଡମାନେ, ଆମେ ବରଷ୍ ବରଷ୍ କିନି ମାନେ ଇ ଜିନିଷ୍ଟା କିନି ୟୁଜ୍ କର୍ମା। ଏଟା ଦେଖୁନ୍ ଫ୍ରେଣ୍ଡମାନେ, 3 ନମ୍ବର ଦିନ୍। ଆଉ ବନ୍ଧାକୁବିଟା କିନି ଫ୍ରେଣ୍ଡମାନେ, ଏନ୍ତା କରି ରଖବେ ହେଲେ କିନି ଫ୍ରେଣ୍ଡମାନେ, ଆମକୁ କିନି କିଣି ନି ପଡ଼େ। ଆଉ ଏଟା ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା କିନି ପୁରା ଖଡ଼ଖଣିଆ ହେଇଯିବାର୍ ତକ୍ କିନି ଖରାରେ ଶୁଖାବେ। ଶୀତ୍ ମାସେ କିନି ଫ୍ରେଣ୍ଡମାନେ, କମ୍ ଦାମରେ ବନ୍ଧାକୁବି ମିଲସି, ଆଉ ଶୀତ୍ ମାସେ ତ ବନ୍ଧାକୁବି ବହୁତ ସାରା ମିଲସି। ଖରା ମାସରେ ମିଲେନି, କମ୍ ମିଲସି ଆଉ କିନି ବହୁତ ହି ରେଟ୍ ଥିସି। ତାରପରେ ବର୍ଷା ମାସରେ ବି ବହୁତ କମ୍ ମିଲସି, ରେଟ୍ ଥିସି ଫ୍ରେଣ୍ଡମାନେ। ବେଲେ କିନି ଏନ୍ତା କରି ଷ୍ଟୋର୍ କରି କିନି ରଖମା। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଆମେ କେନ୍ତା ୟୁଜ୍ କର୍ମା। ଗରମ୍ ପାଏନ୍ କରିଦେମା ଆଉ କିନି ଗରମ୍ ପାଏନ୍ରେ ବନ୍ଧାକୁବିକେ ଦେଇଦେମା ଏନ୍ତା। ଆଉ ଇ ବନ୍ଧାକୁବିକେ କିନି ଫ୍ରେଣ୍ଡମାନେ, ଆମେ ଅଧା ଘଣ୍ଟା ତକ୍ ଗରମ୍ ପାଏନ୍ରେ କିନି ରଖିଦେମା। ଅଧା ଘଣ୍ଟା ହେଇଗଲା ପରେ କିନି ଫ୍ରେଣ୍ଡମାନେ, ଆମେ ତାହାକେ କିନି ଦେଖୁନ୍ ଫ୍ରେଣ୍ଡମାନେ, ଏଟା ଯେନ୍ତା ଆମେ କିନି ସିଝାସୁଁ କିନି ଫ୍ରେଣ୍ଡମାନେ, ହେତ୍କି ହେଇଯିବା ଏନ୍ତା। ଦେଖୁନ୍, ପୁରା ସିଝି ଗଲା ଭଲିଆ ହେଇଯିବା। ତାର୍ ପରେ ଇଟାକେ କାଣା କର୍ମା ଫ୍ରେଣ୍ଡମାନେ, ଆମେ କିନି ଇଟା ମାନେ ଏନ୍ତା ପାଏନ୍କେ ନିଥରେଇ ଦେମା ଆଉ କିନି ଗୁଟେ ଜାଗାରେ ରଖିଦେମା। ଆଉ ଫେର୍ ତାହାକେ କିନି ପାଏନ୍ ଦେଇକରି ଧୁଇଦେମା। ଆମେ ଯେନ୍ତା କି ସୋୟାବିନ୍ ବଡ଼ି ଗରମ୍ ପାଏନ୍ରେ ବତୁରେଇ ଦେସୁଁ ଆଉ ତାର୍ ପରେ କିନି ଆମେ ତାହାକେ ଦୁଇ ତିନ୍ ଥର୍ ଧୁଇ ଦେସୁଁ କିନି, ହେନ୍ତା ଇ ବନ୍ଧାକୁବିକେ ହେନ୍ତା କରବେ। ଆଉ ଏନ୍ତା କରିକିନି ଆପଣମାନେ କିନି ରାନ୍ଧି କରି ଖାଇ ଦେଖବେ ଫ୍ରେଣ୍ଡମାନେ, ବହୁତ ହି ଭଲ୍ ଲାଗ୍ସି ବନ୍ଧାକୁବି। ଆଉ ଏନ୍ତା କରି ରଖବେ ହେଲେ କିନି ଫ୍ରେଣ୍ଡମାନେ, ଦେଖୁନ୍, ଇଟା ଡବା ଗୁଟେ ଥି ମାନେ ଷ୍ଟୋର୍ କରି କରି ରଖିଦେଇଛେଁ। ଆଉ ଇ ବନ୍ଧାକୁବିଟା ଏନ୍ତା ଡବା ଥି ରଖଲା ବେଲେ କିନି ଯଦି ଏୟାର୍ ଢୁକି ଯିବା ବେଲେ କିନି ଫ୍ରେଣ୍ଡମାନେ, ଏନ୍ତା ପଲିଥିନ୍ ଗୁଟେ ନେଇଯିବେ ଆଉ ପଲିଥିନ୍‌କେ ଦେଇଦେବେ ଆଉ କିନି ଏନ୍ତା କରିଦେବେ ହେଲେ କିନି ଇତାର୍ ଦ୍ୱାରା କାଣା ହେବା, ଆମର୍ ସେ ଏୟାରଟା କିନି ଭିତରକେ ଯାଏନି। ଆମର୍ ବନ୍ଧାକୁବିଟା କିନି ବହୁତ ଦିନ ତକ୍ ଷ୍ଟୋର୍ ହେଇକରି ରହେବା, ବରଷ ବରଷ ରହେବା ଫ୍ରେଣ୍ଡ ମାନେ। ଆଉ ଏନ୍ତା କରିକିନି ଆମେ ରଖମା ବେଲେ ଆମର୍ ପଏସା ବି ବଞ୍ଚିବା ଫ୍ରେଣ୍ଡ ମାନେ। ଯେତେବେଲେ କିନି ଆମର୍ ବନ୍ଧାକୁବି ବହୁତ ହି ରେଟ୍ ଥିସି କିନି, ହେ ଟାଇମ୍‌ରେ ଆମେ କିନି ଇ ଜିନିଷ୍‌କେ ୟୁଜ୍ କର୍ମା। I Hope ଇ ଟିପ୍ସଟା କିନି ଆପଣମାନକୁ ଭଲ୍ ଲାଗିଥିବା।